ତ ସବକୁ ସ୍ୱାଗତ କରୁଛେଁ ଆର୍ ଗୁଟେ ମୋର୍ ନୂଆ ମିନି ବ୍ଲଗରେ। ତ ଆମର ବ୍ଲଗଟା ଷ୍ଟାର୍ଟ ହଉଛେ ବେଙ୍ଗଲୋରରେ। ତ ମୁଇଁ ପଲେଇ ଆସିନିନ ବେଙ୍ଗଲୋରକେ କାମ କରି। ତ ଆମେ ପାଞ୍ଚ ଲୋକ ଆସିଛୁଁ। ତ ଚାଲ ଯିମା କାମ କରି। ଆବାରଟା ହେଇଗଲାନ ମାସେ ହେଲେ ମୁଇଁ ବ୍ଲଗ ଫ୍ଲଗ କିଛି ଅପଲୋଡ ନି କରୁଥି। ଇନଷ୍ଟାଗ୍ରାମରେ ଏଟା ଫାର୍ଷ୍ଟ ମିନି ବ୍ଲଗଟେ ଅପଲୋଡ କରିଦେସି ମୁଇଁ। ମିନି ବ୍ଲଗରେ ମୋର୍ ଲାଇଫଷ୍ଟାଇଲ ସବୁ ଦେଖାମି ତମକୁ, କେନ୍ତା କାମ କରସି, କାଣା କାଣା ସବୁ ଦେଖାମି ତମକୁ। ଆଜି ଯେନ କାମ କରମୁ ପହଞ୍ଚି ଗଲୁନ ସେ ଜାଗାକେ। ଦେଖ କେନ୍ତା ଦିଶୁଛେ, ପୁରା ଏକ ନମ୍ବର ଦିଶୁଛେ, ପୁରା ଭଲ୍ ଜାଗା ଗୁଟେ ଏଇଟା। ଇହାଦେ ଆମେ ନାସ୍ତା ନୁସ୍ତି ଖାଇମୁ ଆର୍ ଇନ କାମ କରମୁ, କାଏଁ ଯେ ବେଲେ ଇନ ପହେଲା ନାସ୍ତା, ତାପରେ ଖାନା ପିନା। ତ ଚାଲ ନାସ୍ତା ଖାଇ ଦେସୁଁ ପହେଲା। ତ ନାସ୍ତା ନୁସ୍ତି ସରଲା ପରେ ଇହାଦେ ଆମେ ଡ୍ରେସ ଫ୍ରେସ ଟିକେ ଚେଞ୍ଜ କରିଦେମୁ, ତାପରେ କାମଟା ଷ୍ଟାର୍ଟ କରମୁ ନ। ତ ଆମର କାମଟା କାଣା ଦେଖି ପାରୁଥିବ, ଆମେ ଠେଲା ତିନେ ଆମେ ଇଟ୍ ନେସୁଁ, ଇନ ଇଟ୍ ଚୁନସୁଁ। ଯେନ୍ ମାନେ ବେଙ୍ଗଲୋରକେ ଆସିଛନ୍, ଏନ୍ତା କବାର କରୁଛନ୍, ସେମାନେ ଜାନବେ। ତ ଭୁବନେଶ୍ୱର କବାର କରସୁଁ, ବାଜି ଆସି 1:30, 2 ବାଜି ଆସି, ତାପରେ ଆମର ଖାନା ପିନା ବି ଆସି ଯାସି, ଦେଖି ପାରୁଥିବ। ଖାନା ପିନା ଖାଇକରି ଛନେ ରେଷ୍ଟ ନେମୁ, ତାପରେ କାମ ଷ୍ଟାର୍ଟ କରମୁ। ତ ଖାନା ପିନା କରିଦେମୁ ପହେଲା, ତାପରେ ଯେ କାମ ଷ୍ଟାର୍ଟ କରମା ଫେର୍ କେ। ତ ଏଇଟା ସବୁ କାମ କବାର ସରିଗଲାନ, ଇହାଦେ ଆମେ ଘରକେ ଯାଉଛୁଁ ନ, ବାଜିଗଲାନ, 6 ବାଜିଗଲାନ। ଇହାଦେ ଆମେ ଘରକେ ଯିମୁ, ଫେର୍ ରନ୍ଧା ବଢ଼ା ସବୁ ବହୁତ କବାର ଅଛେ ତେଲ୍। ତ ମିଲମା ଆଉ ଗୁଟେ ଛୋଟ ମିନି ବ୍ଲଗରେ, ତ ଇହାଦେ ଆମେ ଯାସୁଁ ନ, ଟାଟା।